ଦେଖ। ୱାଓ। ଏତେ ଏତେ ଟେଷ୍ଟି। ମୁଁ ତମର ମୁହଁ ଦେଖିକରି କାନ୍ଦିଲା। ସାଙ୍ଗମାନେ ଦେଖ, କେତେ ଜୋର ସେ ବର୍ଷା ହଉଛେ, ଠିକ୍ ଅଛେ। ଆମର ଘରର ହାଲତ ଦେଖ। ସବୁ ବର୍ଷ ଆମକେ ଏନ୍ତା ଫେସ୍ କରବାକେ ପଡ଼ସି, ହେଇଥିଲାଗି ଆମେ ଇ ଘର ମାନେ ଚେଞ୍ଜ କରମୁ ହିଁ କରମୁ, ଛାଡ଼ମୁ। ଇଆଡ଼େ ବି ଆଉ ଇଆଡ଼େ ବି ମୁଇଁ ଦେଖେଇ ଦଉଛେ। ପୁରା ଇଆଡ଼େ ବି ଏନ୍ତା ହେଇଛେ, ଆଉ ପୁରା ଘର ପୁରା ପାନି। ଆ ଦେଖ, ମୁଁ ଦେଖୁଛି, ଆଡ଼େ ଦେଖ। ହେ ସାଙ୍ଗମାନେ, ଜୟ ଜଗନ୍ନାଥ, ଜୟ ମା ସମଲେଇ, ପ୍ୟାର ସେ ବୋଲୋ ରାଧେ ରାଧେ। ନୂଆ ବ୍ଲଗ୍ ଥି ଆପଣଙ୍କୁ ସ୍ୱାଗତ ହେ। ଇ ଗରମର ମଜା ମୁଇଁ ବହୁତଟେ ନଉଛେଁ। ମୋର୍ ହାତକେ ଯେନ୍ ଦେଖି ପାରୁଥିବ, ମୁଇଁ ଜିମ୍ ଯିବାର ଫାଇଦା ଦେଖୁଛ ତ? ମୋର୍ ତିନିଟା ଆଙ୍ଗୁଳି ମୁଇଁ କେତେଟେ ସାମାନ ଧରି ପାରୁଛେଁ। ହଁ, ଏଟା ଚିପକଲି ଅଛେ। ତମେ ଆଇଯିବି ବାପା, ଶୁନ ତ, ତମେ ଆଇଯିବି, କାହିଁ ନଙ୍ଗୁ ଅଛ କୁହ ତ? ତ ମୁଇଁ ମୋର୍ ସାମାନ ମାନେ କେତେ ନେଇକରି ଯାଉଛେ, ତିନିଟା ଆଙ୍ଗୁଳି, ଫିର୍ ବି ହାଲକା ଲାଗୁଛେ। କହିବାର କଥା ବହୁତ ଭାରି ଲାଗୁଛେ। ବେଲେ ନା, ମୁଇଁ ମାନଙ୍କର୍ ଲାଗି ଦେଖ କେତେ ସାମାନ ଆଣିଦେଇଛି। ମାନେ ମୁଇଁ ଡେଲି, ତମେ ଡେଲି ଦେଖବ, ନାଇଁ, ତମେ ଡେଲି ଦେଖବ, ମୁଇଁ ଏମାନଙ୍କର୍ ଲାଗି ଏନ୍ତା ସବୁବେଲେ, ସବୁବେଲେ, କିଛି ବର୍ଷ ପରେ ନାଇଁ, ଏମାନେ ଝୁଟ କହୁଛନ୍। ସବୁବେଲେ ଏମାନଙ୍କର ଦୁଇ ଜଣଙ୍କ ଲାଗି କିଛି ନା କିଛି ଆମ୍ ହଉ, ୟା ଫିର୍ ଜାଣା ବି ଦେଖୁଛ, ଗୁପଚୁପ ହଉ, ଦେଖ, ମାନେ ଟିକେ ଝୁଟ ଦେଖୁଛ ତ, କି ମୁଇଁ ଆଏଜ୍ କେତେ ଦିନ ପରେ ସବୁଦିନ କିଛି ନା କିଛି ଦୁହି ମା ପୁଅ ଲାଗି ମୁଇଁ ଆନିଦେସି, ତାଙ୍କର ଖୁସି ଲାଗି କହି କରି ମୁଇଁ ଏତ୍କି ସବୁ ଆନିଦେସି। ନାଇଁ ଦେଖ ବାବା, ତମେ ନଙ୍ଗୁ ଅଛ। ତାପରେ ଦେଖ, ଆଦେ ମୁଇଁ ଏମାନଙ୍କର ଲାଗି ଆନିଛେ, ମୋର୍ ଛୁଆ ଲାଗି ବିସ୍କୁଟ ଆନିଦେଇଛେ, ବ୍ରେଡ୍ ଟିକେ ଆନିଛେ, ଆମ୍ ଟିକେ ଆନିଛେ, ପାଇନାପଲ୍ ଟିକେ, ପଇଡ଼ ଟିକେ, କେଲା ଟିକେ। ଇ ସି, ଏ ଭଗବାନ, ମୋର୍ ପୁଅ ନଙ୍ଗୁଆ ହେଇଗଲା ସାଙ୍ଗମାନେ। ତ କିଛି କରି ନାଇଁ ହୁଏ। ଇ ଭିଡ଼ିଓ ପୋଷ୍ଟ ହେବାର ଲାଗି ଦେଖୁଛ ତ, ହେଇତେ ଲାଗି ମୋର୍ ପୁଅ ନା ବେଶୀ ବ୍ଲଗ୍ ଥି ଆଇ ନାଇଁ ପାରସି। ଇ ଗୁଟେ ରିଜନ୍ ହେ, ସବୁବେଲେ ନଙ୍ଗୁ ରହୁଛେ। ବେଲେ ଆଜିର ବ୍ଲଗ୍ ମୁଇଁ ଭାବିଥିଲି ଆଉ କିଛି କରମି, ଲେକିନ୍ ମାନେ ମୁଇଁ ଗୁଟେ ଚିଜ୍ ଦେଖଲି। ତ ଆଦେ ଦେଖ ଗାଇସ୍, ଝିଟପିଟି କିଛି ଏନ୍ତା ଫସି ଯାଇଛେ ବିଚରା। ଆରେ ବିଚରା ଫସି ଯାଇଛେ, ହାତେ ଆରାମ ସେ ପ୍ୟାର ସେ ଧର, ଏନ୍ତା ହାତେ, ଏନ୍ତା ହାତେ ଧର ଆଉ ୟାର। ତମର ଇ ଜାନ ପହଚାନ ଥିବ, କର। ନେଇକରି ଯାଅ, ଯାଅ, ଟିକେ ନେଇକରି। ଆରେ କର, ଆଜ ପୁରା ଫେମସ୍ ହେଇଯିବ। ପ୍ଲିଜ। ମତେ ଫେମସ୍ ହେବାର ନାଇଁ ନ। ଚିପକେଲି କେ ଧର ୟାର। ଚିଜ୍ କେ ହିଁ ବହୁତ ଡରସି ମୋର୍ ଲାଇଫ୍ ଥି, ଝିଟିପିଟି। ମୁଇଁ କହିଲି କି ମୁଇଁ ସାପ୍ କେ ପଛେ ନାଇଁ ଡରେ, ଲେକିନ୍ ମୁଇଁ ଝିଟିପିଟି କେ ବହୁତ ଡରସି। କାଁ ଯେ ଡରସ ୟାର? ପ୍ୟାର କର ଟିକେ, ମୁଡ ଥି ସହେଲା, ଯେନ୍ତା କୁକୁର ମାନକେ ବି ଏନ୍ତା ମୁଡେ ସୁଆର, ତାକେ ସୁଆର। କୁକୁର ଭାଇ। ହଁ, ହେଇଥିଲା କି ତ? ହଁ, ଇ ଚିଜ୍। वो कुत्ता है, ये तो झिटपिटी है। ମୁଁ ପାନି ଖୋଲି ଦେଲି। ଏ ବୁଆ। ହେଲା ନିଜର। ମତେ ଇଏ ଭଗବାନ। ମତେ ଏଇ ସବୁ ବହୁତ ନିଜ ମୋର୍ ଦେହ ପୁରା, ମୋର୍ ଦେହ ପୁରା ପୁରା ଦେହ ଶୀତେଇ ଯାଉଛି। ମୋର୍ ଦେହ ପୁରା ଶୂନ ହେଇଯାଉଛି, ମାନେ ଲାଗୁଛି ହାର୍ଟ ଆଟାକ୍ ହେଇଯାଉଛି ନା। ଏଟା ସତର ଚିଲାବାର ବାହାରିଲା ହେଲା। କାହିଁ ଗଲା ରେ? ଦେଖ, ସବୁ ସାମାନ ବି ବାହାର। ଆଜି ତାର ଲାଞ୍ଜ ଦେଖ, ଦେଖୁଛ ସାଙ୍ଗମାନେ, ଯିବାର ନାଇଁ, ଖାଇ ହେଇଛେ। ତମେ ଚିଙ୍ଗଡ଼ି ବନେଇଛ ନା, ଖାଇ ହେଇଛେ, ଚିଙ୍ଗଡ଼ି ଖାଇବା। ଆ ଚିଙ୍ଗଡ଼ି ତ ଖାଇ ଖାଇକରି ଅଧା କରିଦେଇଛୁ, ଖାଲି ତମରି ଲାଗି ଅଛି। ତମେ ଦୁଇ ଜଣ ଖାଇ ସାରିଲନ ନା? ହଁ। ବିଲକୁଲ ଆଉ ନାଇଁ ଦେଖ, ଏଇଟା ମୁଇଁ ଏକଲା ଖାଇମି, ମତେ ପ୍ରୋଟିନ ଦରକାର। ତମେ ଆଉ ବିଲକୁଲ ନାଇଁ ଖାଇବ ଦୁଇ ଜଣ, ହେଲା? ନାଇଁ, ମୁଇଁ 4-5 ବଜେ ଫେର ଭାତ ଖାଇସି ନା ଟିକେ। ହଁ, ଖାଇସାର ଯେ ତମେ ଲାଗି ଝୋଲ ବଞ୍ଚେଇ ଦେମି। ତମେ ତ କହିଛ ମତେ କିଛି ଦରକାର ନାଇଁ, ମୋ ଡିମାଣ୍ଡ ନାଇଁ, ମୁଇଁ ଝୋଲ ଥି ବି ଖାଇଦେମି। ତ ଖାଲି ଝୋଲ ଖାଇ, ନା, ନା, ନା। ଭଲ ଲାଗ୍ସି। ନୋ। ଯେ ଏତେ ଗରମ, ସୂର୍ଯ୍ୟଦେବ, ପ୍ଲିଜ ଏବେ ରେହମ କର। ପ୍ଲିଜ ସୂର୍ଯ୍ୟଦେବ, ତମେ ଗୁଟେ କାମ କର, ତମେ ଟିକେ ଶିମଲା, ମନାଲି ୟା ଫିର କାଶ୍ମୀର ବୁଲି କରି ଆସ। ହଁ। ତବ ତକ ଆମେ ଟିକେ ଥଣ୍ଡା ୟା ଫିର ବଜରଙ୍ଗ ବଲି, ତମେ ପ୍ଲିଜ ଟିକେ ସୂର୍ଯ୍ୟକେ ଅଧା ଫେର ଗିଲି ଦିଅ, ଟିକେ ଅଧା ଗିଲି ଦିଅ, ଟିକେ ଥଣ୍ଡା ଲାଗବା। ଫେର ଯେନ୍ତା 2 ମାସ ପାର ହେଇଯିବ, ଫେର ତମେ ସୂର୍ଯ୍ୟକେ ଛାଡ଼ି ଦବ, ହେଲା? ଛାଡ଼ି ଦବ, ହଁ। ୟେସ୍। 2 ମାସ ଲାଗି ଗିଲି ପକେଇ ଦିଅ, ଏ ଭଗବାନ, ଏ ହନୁମାନ। ତ ଚାଲ ସାଙ୍ଗମାନେ, ବେଶୀ ବକବାସ ନାଇଁ କରି ମୁଇଁ ଟିକେ ଫ୍ରେଶ ଫ୍ରେଶ ହେସି, ଟିକେ ଭଲସେ ଅଲଗା ଡ୍ରେସ୍ ଫ୍ରେସ୍ ପିନ୍ଧି କରି ତାପରେ କଥାବାର୍ତ୍ତା ଲାଗମା, ହେଲା? दो उंगलियों से सीटी कैसे बजाते हैं? ମୋର୍ ପୁଅ କାଣା ଶିଖୁଛେ ଭଗବାନ। ବାଃ, ବାହାରି ବି ଯାଉଛି। ଟ୍ୟାଲେଣ୍ଟ ବେଟା। ତତେ ଏତ୍କି ସବୁ କିଏ ଶିଖେଇଛେ ତ୍ରିଶୁ? ଏଇ ସବୁ ମାନେ, ହାଁ? ଆମର ଆଡ଼େ ଉଙ୍ଗଲି ନି ଦେଖା ଭାଇ, ହଁ। ଶିଖିଗଲୁ ଦାଦା ତ ସିଟି ମାରବାର? ସେ ତ ଶିଖୁଛେ। ମାନେ ଏ ବନାବ ଫାର୍ଷ୍ଟ। ମାର। କମ୍ ଅନ୍, ଫୁକ୍ ମାର। ଇ ହେ। ତମର ପୁଅ। 2000 years later. ତ ସାଙ୍ଗମାନେ, ଆଜ୍ ଆମେ ବନଉଛୁ ଚନା ସତ୍ତୁ, the real protein king, real protein king ଏଇଟା ଆମର। ତ ଚନା ସତ୍ତୁ ଆଜି ଟିକେ ଅଲଗା ଷ୍ଟାଇଲ୍ ଦି ବନା ଚାଲିଛେ, ଇଣ୍ଟରନେଟ୍ ନୁ ଦେଖିକରି। ଖାସ୍ କରି କରି ଏବେ ବହୁତ ଟ୍ରେଣ୍ଡିଂ ଦି ଚାଲିଛେ ଚନା ସତ୍ତୁ। ତ ଏଇ ଚନା ଥି ଲଙ୍କା, ଧନିଆ ପତର, ଇଏ କାଣା କହେସନ୍ କି? ଧନିଆ, ଲଙ୍କା, କାଣା କାଣା ମିଶାଲି ବୋ, ମୁଇଁ ଭୁଲି ଗଲି। ଧନିଆ, କୁହ ଟିକେ। ଧନିଆ, ଲଙ୍କା, ଧନିଆ ପତର, ଲଙ୍କା, ପିଆଜ, ନୁନ୍, ଚନା ଛତୁ, ଛତୁ କି ସତୁ, ସତୁ। ଆଉ ଜଲଜିରା। ଜଲଜିରା କେନୁ ଦେଖିଛୁ, ମୁଇଁ ତ ଜାନି। ଆରେ ବୋଲେ, ମୁଇଁ ଇଟା ଫ୍ଲେଭର ଏଡ୍ କରିଛି ନିଜର ଆଡୁ, ଇଟା ଟିକେ ୟୁନିକ୍। ତ ଦେଖେଇ ଦିଅ ଟିକେ ଚନା ଛତୁ କେନ୍ତା ଦେଖା ଯାଉଛି, ଫାଇନାଲ ଲୁକ୍। ପୁରା ଜୁମ୍ ଇନ୍ ସିନେମାଟିକ୍ ସଟ୍। ତ ଆଉ ଥରେ ମୁଇଁ ବତେଇ ଦଉଛି କାଣା କାଣା ଡଲା ହେଇଛି। ପିଆଜ ଡଲା ହେଇଛି ଛୋଟ ଛୋଟ बारीक हुई, कटा हुआ हुई हुई। मेरे हाथों से। ଆଉ ଲଙ୍କା ବି। मेरे हाथों से। ଧନିଆ ପତର। मेरे हाथों से। ଆଉ ଜିରା ପାଉଡର। मेरे हाथों से। ନିମ୍ବୁ। मेरे हाथों से। बनाया गया मेरे हाथों से। ଆଉ ସତୁ। ଆଉ କାଣା କହେସନ୍ କି, ଆଉ ଗୁଟେ ଭୁଲିଗଲେ ଗୁଟେ ଜଲଜିରା। ହଁ, ଜଲଜିରା ପଡ଼ିଛି। ତ ଏବେ ଜଲଦି ପିଇ କରି ରିଭ୍ୟୁ ଦିଅ। ଦେଖି କରି ମୁହଁ ନୁ ପାନି, ଆଜ୍ ଗରମୀ ଥି ମୁହଁ ଆଡୁ ବି ପାନି ଆଉଛେ ଦେଖ। ୱାଓ। ଏତେ ଏତେ ଟେଷ୍ଟି। ମୁଁ ତମର ମୁହଁ ଦେଖି କରି କାନ୍ଦିଲା। ତ ଏ ଭଗବାନ, କାନ୍ଦି ପକଉନି ନା। ମୁହଁ ଟିକେ ଦେଖା। କାନ୍ଦବା। Oh my God. ଆଁସୁ ଟିକେ ଦେଖା, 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 ପ୍ଲିଜ, ପ୍ଲିଜ। ଭଗବାନ। ଜଣେ ଇ ବେକାର ଔରତ, ମୁଇଁ ଏନ୍ତା ନାଇଁ କହିସି, ବେକାର ଔରତ। ଦେଖ ମତେ। ବେକାର ଔରତ, ବେକାର, ମତେ କହେସନ୍ କି ମତେ ଏନ୍ତା ମାଇଝି ବାଇଝି ଔରତ ଫରତ ନାଇଁ କହେବ, ବୁଝଲ ନା, ମତେ ଖରାପ ଲାଗ୍ସି। ଇ ହରକତ ଲାଗି କହେସି। ମାନେ ଇଟା ଗ୍ଲାସ୍ ଦେବାର ଆଗରୁ ନା, କିଚେନ୍ ରୁମ୍ ନୁ 100 ଥର କହେଲେନ, "ୱାଓ ୟାର, ବହୁତ ବଢ଼ିଆ ଲାଗୁଛେ।" ତ୍ରିଶୁ। ଆଉ ଏ ଦେଖ, କେତେ ଫିରକି ନେଇ କରି ଏବେ ହସୁଛେ ନା, ଶାନ୍ତି ଲାଗିଥିବା ନା ପୁରା ବହୁତ। ସାରେ ଲଗାଇମି। ଏ କେନ୍ କୁକୁର ମାଷ୍ଟର ସେ ବତାଲା ରେ? ତମେ ସତ ୟୁଟ୍ୟୁବ୍ ଥି ଦେଖି କରି ନା। ଝୁଟା ରିଭ୍ୟୁ। ୟୁଟ୍ୟୁବ୍ ଥି କେନ୍ ଗୁଟେ ଟାକଲୁ ମାଷ୍ଟର ସେ ବତାଲା ଇଟା। ଟାକଲୁ ମୁଡ୍ ଫଟେଇ ଦେମି, ଯେନ୍ ଦିନ ଯେ ଭେଟ ହେବା। ଇମା, ମୋର୍ ପେଟ୍ ଚିଆର। ଏତ୍କି ତାରିଫ କରି କରି ଆଇଲେ, ଏତ୍କି ତାରିଫ କରି କରି ଆଇଲେ, ମୁଇଁ କହିଲି ବହୁତ ଭଲ ଲାଗୁଲା, ସତେ ବହୁତ ଭଲ ଲାଗୁଲା। ଗୁଟେ ସିପ୍ ନେଲେ କି ନାଇଁ, ଗଲାର ତଲକେ ନେଇଗଲା। ଶୁଣ, ମୁଇଁ ବତଉଛେ, ମୁଇଁ ଯେତେବେଳେ ବନେଇ ସାରିଲି ନା। ତମେ ଲେକିନ୍ ଏନ୍ତା ଫାଲତୁ କାମ ମାନେ କାଁଜେ କରସ? ଶୁଣ ତ। ଯେତ୍କି ବେଲେ ତମେ ଜାନସ କି ମାନେ ଖରାପ ଲାଗୁଛି, କହିଦେବାର ଥି କାଣା ଅଛି? ଶୁଣ ତ, କାଁଚର ଗ୍ଲାସ୍ ଥି ଯେତେବେଳେ ମୁଇଁ ଡାଲୁଥିଲି ନା, ତ ମୁଇଁ ଭାବିଲି କି ଚାମଚ ଗୁଟେ ତ ଟ୍ରାଏ କରସି ହେଲା, ଟ୍ରାଏ କଲି। ହେଲା କି ମୁଇଁ ଗୁଟେ ଗ୍ଲାସ୍ ଏଇ ଲାଗି କହିଲୁ ନା ଗୋ, ପରେ ପିଇମି ନା। ପରେ ପିଇମି। ତମେ ରିଭ୍ୟୁ ଦିଅ। ନାଇଁ, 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 ରିଭ୍ୟୁ ତ ଠିକ୍ ଅଛେ। ଫେର୍ ଶୁନ ତ, ସାଙ୍ଗମାନେ, ଫେର୍ ଶୁନ, ମାନେ ନର୍ମାଲ ଚନା ଛତୁ ବନୁଥିଲା, ହେତି 2 ଚାମଚ ଏକ୍ସଟ୍ରା ଦେଇକରି ଆମେ ଗାଢ଼ା ବନାମି ଟିକେ। ହେଁ? ମୋ ପତଲାଟା, ମୁଇଁ କହିଲି, ପତଲାଟା ମତେ ଭଲ୍ ନାଇଁ ଲାଗ୍ସି ହେଲା। ତ ମୁଇଁ କହିଲି କି ମୋଟାଟା ହିଁ ଟିକେ ବନାମା। ବହୁତ ଭଲ ଲାଗୁଛେ, କେବେ ଟ୍ରାଏ ନାଇଁ କରବ। Genuine review. ବହୁତ ଭଲ ଲାଗୁଛେ, କେବେ ଟ୍ରାଏ ନାଇଁ କରବ। ନର୍ମାଲ ମୁଇଁ ବତେଇ ଦଉଛେ କେନ୍ତା ଚନା ସତୁ ପିଇବ। ନର୍ମାଲ ଚନା ସତୁ ପାଉଡର ନେବ, ପାନି ପକାବ, ଟିକେ ହନି ମିଶାବ, ମସ୍ତ ଲାଗ୍ସି। ହଁ, ଯେ ଚିନି ନାଇଁ ନେସନ୍, ହଁ, ଯେ ଚିନି ନାଇଁ ନେବା, ତାଙ୍କର ଲାଗି ହନି। ନେବା, ଯାକେ ଏନ୍ତା। ଆର୍ ଯେ ପାନି ବାଲା ଗୁଡ଼ ବି ମିଶେଇ କରି ପିଇ ପାରବା। ହେଲ୍ଦି, ବେଶୀ ଫ୍ୟାଟ ଲସ୍ ଜର୍ଣ୍ଣି ଥି ଅଛ ତ ପ୍ଲିଜ ହନି ମିଶାବ। ଭଲ ଲାଗୁଛେ, କିନ୍ତୁ ସରି ନାଇଁ ବିଲକୁଲ ବି ଗୁଟେ ବି। ମୋର୍ ପସିନା ବାହାରି ଗଲା ହସି ହସି ଆଉ ଭାବି ଭାବି। A few moments later. ବହୁତ ହାଲତ ଖରାପ ଆମର ଘରର ପୁରା ଏଇଟା। ଏତ୍କି ଜୋର ସେ ବର୍ଷା ହଉଛେ, ଯେନ୍ ଏତ୍କି ଦିନ ଯେନ୍ ଆମେ ବିନତି କରିଥିଲୁ ନା କି ବର୍ଷା ନେଇ ହେବାର୍, ହଉ ଟିକେ ଜଲଦି, ମାନେ ଭଲ୍ ସେ ହଉ, ଆଜ୍ ହଉଛେ। ବହୁତ ଖତରନାକ ବାଲା ହେଇଛେ, ବହୁତ ଖତରନାକ, ବିଶ୍ୱାସ କର। ସାଉଣ୍ଡ ଶୁନ। ଦେଖୁଛ ତ? ସାଉଣ୍ଡ ଯଦି ଶୁନି ପାରୁଥିବ ତ ଶୁନ, ତମକୁ ଦେଖଉଛେ ଆଉ ଗୋଟେ ଚିଜ ଦେଖ। ଲାଇଟ୍ ଅଫ୍ କରି କରି ମୁଇଁ ନଉଛେ, ଦେଖି ପକ, ମାନେ କେନ୍ ମାନେ ପରିସ୍ଥିତି କାଣା ଅଛେ ଦେଖ ରାଉରକେଲାର। ମାନେ ପୁରା ଖତରନାକ ବର୍ଷା, ପବନ ଯେତ୍କି, ବର୍ଷା ଯେତ୍କି, ବିଜଲି ସେତ୍କି। ଦେଖୁଛ ତ? ଡର ଲାଗଲାନ। ତ ସାଙ୍ଗମାନେ, ଯେନ୍ଟାକି ଦେଖି ପାରୁଛ, ଏଇଟା ଆମ୍ ଗଛ ଡାଲ ଗୁଟେ ପଡ଼ିଛେ। ଭାବ, କେନ୍ ରେଞ୍ଜ ଥି ପବନ ଆଉ ବର୍ଷା ହେଇଛେ। ଦେଖ, ଆମର ଗମଲା ମାନେ ଯେନ୍ ମାନେ ଦେଖଉଥିଲି, ଫୁଲ ଗମଲା ମାନେ, କେତେ ଜୋର ସେ ପବନ ହେଇଛେ, ଗମଲା ମାନେ ବି ଉଡ଼ି କରି ପଡ଼ି ଯାଇଛେ। ଇ ସାଇଡ୍ କେନ୍ତା ପଡ଼ିଛେ ଦେଖ, ଫେର୍ ଇଆଡ଼େ ବି ଦେଖ ସାଙ୍ଗମାନେ, କେନ୍ତା ପଡ଼ି ଯାଇଛେ। ଏଇଟା ମୁଇଁ ଯୁଗାଡ଼ କରୁଛେ। ଆଉ ଏଇଟା ଆମେ ଦେଶୀ ଯୁଗାଡ଼ କରୁଛୁ ସାଙ୍ଗମାନେ, ଦେଖି ପାରିଥିବ, ମୋର୍ ୱାଇଫ୍ ଦେଖିଥିବ କେନ୍ତା ପାନି ମାନେ ଭିତରକେ ଢୁକୁଛେ। ଏଇଟା ଆମର ଓନରକେ ବି ଯେତେବେଳେ କହିଲୁ, ଓନର ଆମର କହୁଛନ୍ କି ନେଇ, ନେଇ, ଇଆଡ଼ୁ ନେଇ ଢୁକିଥିବା, ହେଇଥିଲାଗି ଏଇଟା ଯୁଗାଡ଼ କରାଯାଇଥିଲା, ଏଇଟା ଏଇ ମଝିରେ ଦିଆଯାଇଛି। ଲେକିନ୍ ହେଇଟା ମୁଇଁ ମାନେ କାଲି କହେମି, କାଏଁ କି ବହୁତ ଅସୁବିଧା ହେବା ଏନ୍ତା ବର୍ଷା ଯଦି ପାନି ଝିଣ୍ଟା ମାରି ମାରି ଏନ୍ତା ଇଏ ହେବା, ଆମେ କେନ୍ତା ଇଏ କରମୁ? ତାର ଉପରେ ଗୋଟେ ସ୍ଲୋପ୍ ଥିଲେ କାଣା କି ମାନେ ପାନି ଭିତରକେ ନେଇ ଢୁକେ। କିଛି ସ୍ଲୋପ୍ ଇ ସାଇଡ୍ ବି ନେଇ ଦେଇ, ହେଲା। ଆଉ ଇ ସାଇଡ୍ର ବି ଯେନ୍ ଝରକା ଅଛେ, ଆମର ଇ ସାଇଡ୍ର ଝରକା ଅଛେ, ହେ ଆଡ଼େ ବି ବିଲକୁଲ ବି ନେଇ ଦେଇ। ଆଉ ଦେଖ, ଆଜି ଏତ୍କି ଜୋର ସେ ହାୱା ତୁଫାନ ବାଲା ବର୍ଷା ହେଇଛେ କହି କରି ସବୁ ଗାମଲା ମାନେ ପଡ଼ି କରି ସବୁ କିଛି ବିକ୍ରି କରି ଆମର ଦୁହି ଆଡ଼େ। ମୋର ମୁହେଁ ଗୁଟେ ଚଟକନ ମାରଲା ଏଇ ଗଛ। ଗୋଟେ ଚଟକନ ମାରଲା ନା? ଏନ୍ତା ଠିକ୍ କରିଦେଲି ନା, ମୋର ମୁହଁ ଦେଖ। ଇସି, ଦେଖା ଦେଖା ମୁହଁ ଦେଖା। କାଣା କରିମି କହୁଛ? ଏଇଟା ଝରକା ବନ୍ଦ କରିଦବ ଯେ ମୁଇଁ ଏନ୍ତା। ହଁ, ହଁ। କାଣା ହାଲତ ହେଇଛେ ଆମର ଘରର, ଭଗବାନ। ଇ ଘରେ ଫେର୍ ଇଟା ଗୋଟେ ପ୍ରୋବ୍ଲେମ୍, ଇନେ ଗୋଟେ ପାନି ଜମା ହେଇଯିବା, ହେନେ ଗୋଟେ ଛୋଟ କଣା ଅଛେ, ହେନେ ବି ଗୋଟେ ପାନି ନେଇ ଯାଇସି। ତ ସାଙ୍ଗମାନେ, କାଏଲର ହାଲତ କିଛି ଏନ୍ତା ଥିଲା ଯେ କାଏଲର ବ୍ଲଗ୍ ଆଏଜ୍ କଣ୍ଟିନ୍ୟୁ ଆମକେ କରବାର ପଡ଼ଲା। କ୍ୟାମେରା କାଣା ଏତେ ଖରାପ ଦେଖାଯାଉଛେ? ଏକ ସେକେଣ୍ଡ ସାଙ୍ଗମାନେ, ହୋଲ୍ଡ, ହୋଲ୍ଡ। ପଲେଇ ଯିବା କାହିଁ? ହଁ, ତ କାହିଁ ନାଇଁ ଯିବ? ହଁ, ତ କାଏଲର ହାଲତ କିଛି ଏନ୍ତା ଥିଲା ଯେ ଆଏଜ୍ ହିଁ ଆମକେ ହେ ବ୍ଲଗ୍ କଣ୍ଟିନ୍ୟୁ କରାର ପଡ଼ଲା। କାଏଲ ଏତ୍କି ପାନି ମାନେ ଢୁକି ଯାଇଥିଲା, ତମେ ଦେଖିଥିବ ବ୍ଲଗ୍ ଥି ବହୁତ ପାନି ଢୁକି ଯାଇଥିଲା। ଆଉ ଢୁକଲା, ଆଉ ବର୍ଷା ହେଲା, ଆଉ ଢୁକଲା, ବହୁତ କାମ କରବାର୍ ଲାଗି ପଡ଼ଲା, ସବୁ ମିଶିକରି କଲୁ। ହେ କାମ କରି କରି ହେମାନଙ୍କର ତ ହାଲତ ଆଉ ଖରାପ ହେଇଗଲା। ଆଉ ମତେ ବି ମାନେ କାଏଲ ଟିକେ ଭିଜି ଯାଇଥିଲି ଯେନ୍ ଆଇଲା ବେଲେ ଟିକେ ଭିଜି ବି ଯାଇଥିଲି ହିଆଡ଼ୁ, ଆଉ ଟିକେ ଜର୍ ଜର୍ ବି ଲାଗୁଛେ, ନାକ୍ କେନ୍ତା ଗୁଟେ ମାନେ ଥଣ୍ଡା ଥଣ୍ଡା, ସର୍ଦି ସର୍ଦି ସବୁ ଲାଗୁଛେ, ମାନେ ଟିକେ ଦେହ ଖରାପ ଲାଗୁଛେ ଆକ୍ଚୁଆଲି। ଆଉ କାଏଲ ରାତି ଫେର୍ ଆମେ ଏତ୍କି ସବୁ କାମ ପତର କରି କରି, ପାନି ଜାଣା ବି ଫିକା ଫିକି କରି, ଯେନ୍ତା ସେନ୍ତା ଯୁଗାଡ଼ କରି କରି, ଯେନ୍ତା ସେନ୍ତା କରି କରି କାମ ସବୁ ସରିଗଲା, ଠିକ୍ ସେ ହିଁ ସରିଗଲା। ଇଆଡ଼େ ସଫା ସୁଫି କରି କରି ଘର ଫର ଏବେ ପାନି ପାନି ସବୁ ଶୁଖଲାନ। ଆଉ ଏଭିକା ମାନେ ଏବେ ମୁଇଁ ଖାଇବାର ବାଲା ବି ଅଛେ, ଏବେ ଦିହିପହର ଟାଇମ୍ ବାଜୁଛେ। ଆମେ କାଲି ରାତିର ବ୍ଲଗ୍ ଆମକେ ଦିହିପହର ବି କଣ୍ଟିନ୍ୟୁ କରାବା ଲାଗି ବହୁତ କାମ କରାର ପଡ଼ଲା। କାଲି ରାତି ଫେର୍ ଇଟା ତଡ଼କା ବନା ହେଇଥିଲା, ଦେଖ ତଡ଼କା। ଆଏଜ୍ ମୁଇଁ ଇଟା ଚିକେନ୍ ନେଇ ଖାଇଛେ, ଚିକେନ୍ ବନା ହେଇଛେ, ରୁଟି ଖାଉଛୁ। ଆଉ ମୋର୍ ପୁଅ ଉଢ଼େଇ କରି ବସି, ଗରମ ନିତି ଉଢ଼େଇ କରି ବସି, ଗରମ ନିତି ଉଢ଼େଇ କରି କାଁଜେ ବସିଛୁ? କାଁଜେ କି ଆଏଜ୍ ଟିକେ ଡ୍ରେସ୍ ନାଇଁ ପିନ୍ଧି। ଓହୋ, ଡ୍ରେସ୍ ନାଇଁ ପିନ୍ଧି। ଆଜି ଟିକେ କାଣା, ଆଜି ବି ବହୁତ ଗରମ ଲାଗୁଛେ। ତ ଆଏଜ୍ ଲେକିନ୍ ସକାଲୁ ଖରା ବେଶୀଟେ ନାଇଁ ହେବାର୍, ଲେକିନ୍ ଯେନ୍ କହେସନ୍ ହ୍ୟୁମିଡିଟି, ଚିପଚିପା, ବହୁତ ଗରମ ଲାଗୁଛେ। ମୁଇଁ ତ ପୁରା ଜିମ୍ ନୁ ଆଇଲି ହିଆଡ଼ୁ ଏତ୍କି ଭିଜି ଗଲି ଗରମ ଥି, ପସିନା ଥି, ବହୁତ ଗରମ ଲାଗୁଛେ ହେଲା। ଖରା ଖାଲି ନାଇଁ ହେବାର୍, ଲେକିନ୍ ଗରମ ବହୁତ ଲାଗୁଛେ। ଆଉ ସାଙ୍ଗମାନେ, ଇ ଯେନ୍ ବ୍ଲଗ୍ ଥିଲା, ହେତ୍କି ନୁ ହିଁ ମାନେ ବ୍ଲଗ୍ ଥି ମୁଇଁ ଏଣ୍ଡ କରୁଛେଁ। ଆଉ ଯଦି ତମକୁ ସତେ ଆମର ବ୍ଲଗ୍ ଭଲ୍ ଲାଗୁଛେ ତ ପ୍ଲିଜ୍ ସବସ୍କ୍ରାଇବ୍ କର। ସବୁ ଦେଖୁଛ, ସବସ୍କ୍ରାଇବ୍ ନାଇଁ କରବାର୍ କାଏଁ ଲାଗି ମୁଇଁ ନାଇଁ ଜାନି ପାର, ଲେକିନ୍ ସବସ୍କ୍ରାଇବ୍ କର ଆଉ ଲାଇକ୍ ସେୟାର ବି କରବ। ଆଉ ଭେଟ୍ ହେମା ନୂଆ ବ୍ଲଗ୍ ଥି, ବହୁତ ଜଲ୍ଦି ଭେଟ୍ ହେମା, ବହୁତ ଜଲ୍ଦି ଭେଟ୍ ହେମା। ତ ଚାલો, ଜୟ ଜଗନ୍ନାଥ, ଜୟ ମା ସମଲେଇ, प्यार से बोलो राधे राधे।